ସମକୁ ମୋର୍ ଜୁହାର, ମୁଇଁ ରଶ୍ମି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ଢାବା ଚ୍ୟାନେଲ୍କେ। ତ ଆଜି ମୁଇଁ ବହଲ୍ କଢ଼ ରାନ୍ଧମି, ଆଉ ଇ ବର୍ଷର୍ ପହେଲା ବହଲ୍ କଢ଼ ଇଟା ମୁଇଁ ରାନ୍ଧୁଛେଁ। ଆଉ ଆଜି ମୁଇଁ ପୁରା ସାଧା କରି ରାନ୍ଧମି, ବଡ଼ି ଆଉ ପାତଲଘଣ୍ଟା ଦେଇକରି, ଆଉ ଦିନେ ମୁଇଁ ବେସାର୍ ଦେଇକରି ରାନ୍ଧମି। ତ ଚାଲୁନ୍, ଆଜି ରେସିପିକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ପହେଲା ମୁଇଁ ଇନେ ବହଲ୍ କଢ଼ ନେଇଛେଁ, ଆଉ ବହଲ୍ କଢ଼ ବହୁତ କଅଁଲି ଅଛେ, ଆଉ ପହେଲା ପହେଲା ଯେନ୍ ମିଲସି ବହଲ୍ କଢ଼ ଖାଇବାର୍ ଲାଗି ବେଶୀ ଟେଷ୍ଟ ଲାଗ୍ସି। ତ ଏଇଟା ଦେଖୁନ୍, ବହଲ୍ କଢ଼କେ ଇହାଦେ ଏନ୍ତା କରି ବାଛି ଦେମା ସବୁ। ତ ଏନ୍ତା କରି ମୁଇଁ ସବୁ ବହଲ୍ କଢ଼କେ ବାଛି ଦେଲି ନ, ଦେଖୁନ୍। ତ ଇହାଦେ ବହଲ୍ କଢ଼କେ ଭଲସେ ଆମେ ଧୁଇଦେମା। ଯଦି ଆପଣମାନେ ଚାହେଁବେ ତ ବାଇଗନ୍ ଫାଲେ ବି ଦେଇପାରବେ, ବାକି ମୁଇଁ ଇନେ ଖାଲି ପାତଲଘଣ୍ଟା ବଡ଼ି ଦେଇକରି ରାନ୍ଧୁଛେଁ। ତ ବହଲ୍ କଢ଼ ରାନ୍ଧବାର୍ ଲାଗି ଇନେ ମୁଇଁ କଢ଼େଇ ଗୁଟେ ବସେଇ ଦେଲିନ, ଆଉ ସେଥି 2 ଚାମଚ ବାଗେ ତେଲ୍ ଦେଇଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ତ ଅଧା ଚାମଚ ବାଗି ସୁରସୋ ପକାମା, ଆଉ ଦୁଇଟା ଶୁଖା ମିର୍ଚା ପକାମା। ସୁରସୋ ବି ଫୁଟିଗଲାନ, ତ ଇହାଦେ ଆମେ ଉଇଲ୍ ପକାମା। ଇନେ ମୁଇଁ ଦୁଇଟା ବଡ଼ ଉଇଲ୍କେ କାଟି ଦେଇଛେଁ, ଆଉ ଇ ବହଲ୍ କଢ଼ଥି ଉଇଲ୍ ଟିକେ ବେଶୀ ପକାଲେ ବେଶୀ ଭଲ୍ ଲାଗ୍ସି। ତ ଉଇଲ୍କେ ବି ଟିକେ ଭାଜ୍ମା। ତ ଉଇଲ୍କେ ଆମେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା। ଇନେ ଦେଖୁନ୍, ଉଇଲ୍ ବି ଭଲସେ ଭାଜି ହେଇଗଲାନ। ତ ଇହାଦେ ଆମେ ବଡ଼ି ଦେମା। ମୁଇଁ ବଡ଼ି ଆଗରୁ ଭାଜବାରଟା ପାସରି ଦେଇଛେଁ, ତ ଏଥି ମୁଇଁ ଉଇଲ୍ ଥି ଡାଇରେକ୍ଟ ଭାଜି ଦେମି। ଆପଣମାନେ ଆଗରୁ ବଡ଼ିକେ ଭାଜି କରି ବି ଦେଇପାରବେ। ବଡ଼ିକେ ବି ଆମେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା। ଇନେ ମୁଇଁ କଖାର୍ ବରି ନେଇଛେଁ, ଆପଣମାନେ ଚାହିଁଲେ ଫୁଲ୍ ବରି ବି ନେଇପାରବେ। ଆଉ ବଡ଼ି ବି ଭଲସେ ଭାଜି ହେଇଗଲାନ, ତ ଇହାଦେ ଆମେ ବହଲ୍ କଢ଼କେ ଲଗେଇଦେମା। ଇନେ ମୁଇଁ ବହଲ୍ କଢ଼କେ ଲଗେଇଦେଲିନ, ତ ଭଲସେ ସବୁ ଜିନିଷ୍କେ ଟିକେ ମିଶେଇ ଦେମା। ବହଲ୍ କଢ଼ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଆଉ ଖରା ଦିନେ ବହୁତଟେ ମିଲସି, ଆଉ ଇଟା ଟିକେ ଟିକେ ମିଲି ବସଲାନ। ତ ଇହାଦେ ପାତଲଘଣ୍ଟା ଲଗେଇଦେମା। ଇନେ ମୁଇଁ ଦୁଇଟା ପାତଲଘଣ୍ଟା ନେଇଛେଁ, ଆଉ ବହଲ୍ କଢ଼ ଟିକେ ବେଶୀ ପାତଲଘଣ୍ଟା ଦେଲେ ଭଲ୍ ଲାଗ୍ସି। ଯଦି କମ୍ ପାତଲଘଣ୍ଟା ଖାଏସନ୍ ତ ଗୁଟେ ପାତଲଘଣ୍ଟା ନେବେ। ତ ଇହାଦେ ଆମେ ନୁନ୍ ଦେଇଦେମା ଯେତ୍କି ଲାଗ୍ବା। ଆଉ ଟିକେ ବାଗିର୍ ହଲ୍ଦି ପକାମା। ଆଉ ଭଲସେ ମିଶେଇ ଦେମା ଟିକେ। ସବୁ ଜିନିଷ୍କେ ଭଲସେ ମିଶେଇ ସାରିଲା ପରେ ଟିକେ ବାଗିର୍ ପାଏନ୍ ଦେଇଦେମା ଆଉ ଢାକୁନି ଗୁଟେ ଢାପିଦେମା ଆଉ 3ରୁ 4 ମିନିଟ୍ ତକ୍ ଗ୍ୟାସ୍କେ କମ୍ କରିକି ଛାଡ଼ିଦେମା, ଯେନ୍ଟାକି ସବୁ ଜିନିଷ୍ ଭଲସେ ଟିକେ ସିଝିଯିବା। ଇନେ 4-5 ମିନିଟ୍ ହେଇଗଲାନ, ଆଉ ଦେଖୁନ୍, ସବୁ ଜିନିଷ୍ ଭଲସେ ସିଝିଗଲାନ। ତ ଇହାଦେ ଆମେ ଗ୍ୟାସ୍କେ ଟିକେ ହାଇ ଫ୍ଲେମ୍ କରିଦେମା, ଆଉ ଯେତ୍କି ପାଏନ୍ ଅଛେ ତାହାକେ ସବୁ ଟିକେ ଅଣ୍ଟେଇ ଦେମା। ଇନେ ଦେଖୁନ୍, ଯେତ୍କି ଝୋଲ୍ ଥିଲା ସବୁ ଶୁଖିଗଲାନ। ତ ଇହାଦେ ଆମର୍ ବହଲ୍ କଢ଼ ବି ହେଇଗଲାନ। ତ ଆପଣମାନେ ବି ଏନ୍ତା କରି ଘାଏ ଫଟାଫଟ ବନେଇକରି ଗରମ ଗରମ ଭାତ୍ ନାଇହେଲେ ଶୁଖା ଭାତ୍ ସାଙ୍ଗେ ଖାଇ ଦେଖୁନ୍। ଆର୍ କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି କହେବେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗବା, ଭିଡ଼ିଓକେ ଗୁଟେ ଲାଇକ୍ କରବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବେ। ଆଉ ଯଦି ପହଲା ହେଇକରି ଦେଖୁଛନ୍, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ଫେର୍ ଘାଏ ଦେଖା ହେବା ଆର୍ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।